ମୋର୍ ନାଁ ଗୋପାଲ ବାଗ, କୁରମେଲ କଲୋନୀ ପଡ଼ା, ନର୍ଲା ବ୍ଲକ, ଜିଲ୍ଲା କଳାହାଣ୍ଡି। ଆଜ୍ଞା, ଆଜିକେ ଆମେ 2020, 2000 ମସିହାରୁ କରି ରହୁଛୁଁ କୁରମେଲ ଗାଁରେ। ହେଲେ ହେଡ଼କ୍ୱାର୍ଟର ଅଛେ କୁରମେଲ ପଞ୍ଚାୟତ ସାମନା ପଡ଼ା, କୁରମେଲ କଲୋନୀ ପଡ଼ା। ଇ ପଡ଼ାକେ ଅନେକ ଥର ନଲଚୁଆଁ ବାବଦରେ ଲେଖିକରି ଆମେ ପଞ୍ଚାୟତ ବାଲେକେ ଦେନୁ, ପଞ୍ଚାୟତ ବାଲେ କେବେ ଗ୍ରହଣ କରି ନାହିଁ। ତେଣୁ ବ୍ଲକ ବାଲେକେ ବି ଦେଇଥିନୁ, ବ୍ଲକ ବାଲେ ବିଡିଓକେ ବି ଜଣେଇଥିନୁ, ସେଟା ଫିକି ସେ ଦଉଛନ୍, କାଣା ସେ କରୁଛନ୍, ସେନର୍ଟା ବି ଆମକେ ଆଜି ଘର ତକ୍ ସେ ନଲକୁଆଁର ବାରିରେ ନଲକୁଆଁ ବି ଖୁଡ଼ି ଦେଇ ନାଇଁ କି ଆମର୍ ପଡ଼ାକେ ଧ୍ୟାନ ନାଇଁ ଦେବା। ଗୁଟେ ନଲକୁଆଁ ଅଛେ, ପ୍ରାୟ 120-25 ଲୋକ୍ ରହୁଛୁ ଇନେ। ହେଲେ ଆଜିକାଲି ଖରା ଦିନେ କେତେ ଗରମ ହଉଛେ ଆଜ୍ଞା, ପଶୁ ପକ୍ଷୀ ମାନକେ ତ ପାଣି ନାଇଁ ମିଲବା, ମଣିଷକେ ବି ନାଇଁ ମିଲବା ଆମର୍ ଜାଗାରେ। କୁରମେଲ ପଞ୍ଚାୟତ ଯେନ୍ଟା କଲୋନୀ ପଡ଼ାରେ ଆମେ ରହୁଛୁଁ, ବହୁତ ଗୁଲଗୁଲାରେ ଚଲୁଛୁ ଏ ଗରମ ଦିନେ। ଗଛ ଛାଇରେ ଦେଖୁଛନ୍ ତ ଆଜ୍ଞା, ଭିଡିଓ ବି କରା ହଉଛେ ଯେ ଗଛ ଛାଇରେ ସମସ୍ତେ ଗୁଟା ହେଇକରି ଦିନ ସାରା ରହୁଛୁ, ଯାର୍ ଘରକେ ସେ ଯାଉଛୁ, ନଲକୁଆଁର ପାଣି ଖେଟୁଛେ ନାଇଁ। ତେଣୁ କରି ଆପଣକେ ଜଣଉଛୁଁ ଯେ ନଲକୁଆଁ ଅତି ଶୀଘ୍ର ଗୁଟେ କରିଦିଅନ୍ ବୋଲିକରି ଗୁରୁତ୍ୱପୂର୍ଣ୍ଣ ଦଉଛୁ। ସେ ନଲକୁଆଁ ବାବଦରେ ଅନେକ ଥର ବି ଦେନୁ, କେହି ଧ୍ୟାନ ଦେଇ ନାଇଁ। ଆପଣକେ ହାତ ଯୋଡ଼ି କରି ଜୁହାର କରି କରି କହୁଛୁ, ଅତି ଶୀଘ୍ର କୁରମେଲ କଲୋନୀ ପଡ଼ାନେ ନଲକୁଆଁ ଆଉ ଗୋଟେ ଖୋଲାଇ ଦିଆଯାଉ।